ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକରି ଆଇଛେଁ ବିନା ପିଆଜ ଲେସୁନ୍ରେ ବାଇଗନ୍ ମସଲାର ରେସିପି, ଆଉ ସେଟା ବି ପୁରା ରେଷ୍ଟୁରାଣ୍ଟ ଷ୍ଟାଇଲ୍। ଆଉ ରେଷ୍ଟୁରାଣ୍ଟରୁ ବି ଆମେ କେନ୍ତା କରି ଆହୁରି ବହୁତ ବଢ଼ିଆ କରି ଆମେ ଘରେ ବନେଇ ପାରମା, ସେଟା ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। Welcome to my channel Jhulana Kitchen. ଯଦି ମୋର୍ ରେସିପି ଭଲ୍ ଲାଗ୍ବା ତ ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରିନେବେ। ତ ଚଲୁନ୍, ଆଜିର ରେସିପି ଷ୍ଟାର୍ଟ କର୍ମା। ବାଇଗନ୍ ମସଲା ବନାବାର୍ ଲାଗି ମୁଇଁ ଇନୁ ତିନିଟା ବାଇଗନ୍ ନେଇଛେଁ। ଯଦି ଆପଣମାନଙ୍କର ପାଖେ ଛୋଟ୍ ଛୋଟ୍ ବାଇଗନ୍ ଅଛେ ତ ଆପଣମାନେ ଛୋଟ୍ ଛୋଟ୍ ବାଇଗନ୍ ନେଇପାରବେ। ତ ମୋର୍ ପାଖେ ମିଡ଼ିୟମ୍ ସାଇଜ୍ର ବାଇଗନ୍ ଥିଲା, ତ ମୁଇଁ ସେଟା ୟୁଜ୍ କରିଛେଁ। ଆଉ ବାଇଗନ୍କେ ଧୁଇ କରି ଭଲସେ ସଫା କରି କରି କାଁ କର୍ମା, ମଝିରୁ ଦୁଇ ଫାଲ୍ କରି କାଟିନେମା ଆଉ ତାକେ ଚେକ୍ କର୍ମା, ବାହାରେ କିଛି ପୋକ୍ ଜୋକ୍ ଥିବେ କାଏଁ, କାଏଁ ଯେ ବାଇଗନ୍ରେ ରହେସନ୍ ତ, ବେଲେ ସେଥିର୍ଲାଗି ଆପଣମାନେ ଭଲସେ ଚେକ୍ କରି କରି ରାନ୍ଧବେ। ତ ଏଟାକେ କାଁ କର୍ମା, ତାପରେ ଆର ସାଇଡ଼୍ରୁ ଆମେ କରିକି ତାକେ ତିନି ପିସ୍ କରି କାଟିନେମା। ତ ଭଲସେ ଦେଖିନେମା ବାହାରେ କିଛି ଅଛେ କି ଖରାପ ଅଛେ ଯେ ସେ ବାଇଗନ୍, ଯେନ୍ ବାଇଗନ୍ ଖରାପ ଥିବା ସେଟା ସାଇଡ଼୍ କରିନେବେ। ତ ଏନ୍ତା କରି ମୁଇଁ ତିନି ବାଇଗନ୍କେ କାଟିନେଲି। ଆଉ ଏବେ ଏଟାକେ କାଁ କର୍ମା, ଟିକେ ହଲ୍ଦି ଆଉ ନୁନ୍ ଦେଇକରି, କାଏଁ ଯେ ଏଟା ଯେହେତୁ ବାଇଗନ୍ ଆମେ ଗୋଟା ଗୋଟା ବାଇଗନ୍ କରି ବନାମା, ତ ସେଥିର୍ଲାଗି କାଁ ହେବା, ତ ଭିତରକେ ତାର୍ ନୁନ୍ଟା ତ ଯାଇ ନାଇଁ ପାରେ। ତ ସେଥିର୍ଲାଗି ଆମେ ଆଗରୁ ନୁନ୍ ଆଉ ହଲ୍ଦି ଟିକେ ଦେଇକରି ତେଲ୍ରେ ଛାନି ନେମା, କମ୍ ତେଲ୍ରେ ଛାନି ନେମା। ତ ଏବେ ଏନେ ମୁଇଁ କଡ଼େଇଟେ ଗରମ କରିନେଇଥିଲି, ଆଉ ସେଥିରେ 5ରୁ 6 ଟେବଲ୍ ସ୍ପୁନ୍ କାଁ କରିଛେଁ ମୁଇଁ, ବଡ଼ ଚାମଚ ତେଲ୍ ନେଇଛେଁ, ସୁରସୋ ତେଲ୍ ୟୁଜ୍ କରିଛେଁ। ଆଉ ସେଥିରେ କାଁ କରିଛେଁ, ଯେନ୍ ବାଇଗନ୍କେ ଆମେ ଛାନି କରି ରଖିଛେଁ ହଲ୍ଦି ଆଉ ନୁନ୍ରେ, ସେଟାକେ ଏବେ ଆମେ ତାକେ ଆମେ ଫ୍ରାଏ କରିନେମା ହାଫ୍ କରି। ତ ଏଟା ଯେହେତୁ ଗୋଟା ବାଇଗନ୍, ତାକେ ତ ଆମେ କାଁ କର୍ମା, ଉଲ୍ଟେ ପୁଲ୍ଟେ କରି ଏଟାକେ ବାଇଗନ୍କେ ଆମେ ଫ୍ରାଏ କରିନେମା। ତ ଏବେ ଏଟାକେ ମୁଇଁ ଫ୍ରାଏ କରିନେଲି ବାଇଗନ୍କେ, ଆଉ ଏବେ ଏଟାକେ କାଁ କର୍ମା, ଗୋଟେ ଅଲଗା ଜାଗାରେ ସାଇଡ଼୍ କରିନେମା। ତ ବାକି ଯେନ୍ ତେଲ୍ ଲଗେଇଛେଁ, ସେହି ତେଲ୍ରେ ମୁଇଁ 1 ଚାମଚ ଜିରା ନେଇଛେଁ, ଆଉ କଞ୍ଚା ମିର୍ଚା, ଅଦା ଆଉ ତେଜ୍ ପତର୍କେ ନେଇଛେଁ, ଦୁଇ ଫାଲ୍ କରି ନେଇଛେଁ। ଆଉ ଏବେ ଏଟାକେ ହାଲକା ଭାଜି ନେଲି, ଆଉ ଟମାଟର୍କେ ମୁଇଁ ଗ୍ରାଇଣ୍ଡ କରି ନେଇକରି ପ୍ୟୁରି ବନେଇ ନେଇଛେଁ। ଆଉ ସେଟାକେ ଏବେ କାଁ କର୍ମା, ତେଲ୍ରେ ହାଲକା ଭାଜି ନେମା। ଏନୁ ମୁଇଁ ନେଇଛେଁ ଦହି। ଦହି ୟୁଜ୍ କର୍ମା ଆମେ, ଯେହେତୁ ଆମେ ଏନୁ ବିନା ପିଆଜ ଲେସୁନ୍ ୟୁଜ୍ କରୁଛେଁ, ତ ଆମର୍ ଗ୍ରେଭିଟା କେନ୍ତା ଥିକ୍ ହେବା, ରେଷ୍ଟୁରାଣ୍ଟ ଷ୍ଟାଇଲ୍ ହେବା, ତ ସେଥିରେ ମୁଇଁ ଦହି ୟୁଜ୍ କରିଛେଁ। ଏଥିରେ ମୁଇଁ ନେଇଛେଁ ଜିରା ପାଉଡ଼ର, ଧନିଆ ପାଉଡ଼ର ଆଉ ଗରମ ମସଲା, ଲାଲ୍ ମିର୍ଚ ପାଉଡ଼ର ଆଉ ଟିକେ ରାଗ୍ ମିର୍ଚା ଆଉ ହଲ୍ଦି ନେଇଛେଁ। ତ ଏବେ ଏଟାକେ ମିକ୍ସ କରିକି ରଖିନେଲି। ଆଉ ଏବେ ଆମେ ଟମାଟର ପ୍ୟୁରି ନେଇଛେଁ, ସେଟାକେ ଦେଖୁନ୍, ଏବେ ଏଟା ଠିକ୍ ହେଲାନ, ତେଲ୍ ଦେଖୁନ୍ ତ ବାହାରି ଗଲାନ, ଟମାଟର ପ୍ୟୁରି ହେଇଗଲାନ। ତ ଏବେ ଏଟାକେ କାଁ କର୍ମା, ଆମେ ଏଟାକେ ଆମେ ଦହିରେ ମସଲା ମିକ୍ସ କରିକି ରଖିଥିବା, ସେଟାକେ ଆଡ଼୍ କର୍ମା, ଏଟାକେ ଆମେ ଭାଜି ନେମା, ଯେନ୍ତା କି ଏନୁ ଦହି ଆମର୍ ତାର୍ ତେଲ୍ ଛାଡ଼ବା। ତ ଏବେ ଦେଖୁନ୍, ଏନୁ 1 ମିନିଟ୍ ହେଇଗଲା। 1 ମିନିଟ୍ ପରେ ଆମେ କାଁ କରୁଛେଁ, 1 ମିନିଟ୍ ପରେ ଦେଖ, ଏଛିନି ଆମର୍ ଯେନ୍ ଅଏଲ୍ ମାନେ ହଉଛେ ସେଟା ସେପାରେଟ୍ ହେଇଗଲାନ। ତ ଏବେ ଏଇଟା ଆମର୍ କାଣା ମସଲା ହେଇଗଲାନ। ଏଥିରେ ଆମେ କାଁ କର୍ମା, ତାର୍ ଗ୍ରେଭି ଲାଗି ଆମେ ଏନୁ ଗୋଟେ ଗିନା ପାନି ଦେଲି, ଆଡ଼୍ କଲି। ତ ଏବେ ଏଟାକେ ପାନି ଦେଇକରି ଆମେ କାଁ କର୍ମା, ଏଟାକେ ଆମେ ହାଲକା ବଏଲ୍ ହେବାର୍କେ ଦେମା। ଆଉ ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେମା। ଯେହେତୁ ମସଲାରେ ମୁଇଁ ନୁନ୍ ଆଡ଼୍ କରିଛେଁ, କାଏଁ ଯେ ବାଇଗନ୍ରେ ଯେନ୍ତା କି ଆମର୍ ନୁନ୍ଟା ଭିତର୍ ତକ୍ ଯିବା, ତାର୍ ଟେଷ୍ଟଟା ଭଲ୍ ଲାଗ୍ବା। ତ ଏବେ କାଁ କଲା, ତ 1 ମିନିଟ୍ ଢାକିଦେଲା, ଢାକି 1 ମିନିଟ୍ ହେଇଗଲା, ତ ଢାକ୍ନି ଅଲଗେଇ ଦେଲା। ଏବେ କାଁ କଲା, ଦେଖୁନ୍, ଆମର୍ ମସଲା ଏବେ ହେଇଗଲାନ, ତାର୍ ଗ୍ରେଭିଟା ତ ଠିକ୍ ଅଛେ। ଏବେ ଅଏଲ୍ ବି ସେପାରେଟ୍ ହେଇଗଲାନ ଏଥିରେ ବି ଆମର୍ ତ ଗ୍ରେଭିରେ। ତ ଏବେ କାଁ କର୍ମା, ଆମେ ବାଇଗନ୍କେ ଏଥିରେ ଆଡ଼୍ କରିନେମା। ଯେନ୍ ଫ୍ରାଏ କରିକି ରଖିଛେଁ ସେ ବାଇଗନ୍କେ କାଁ କର୍ମା, ଦୁଇ ସାଇଡ଼୍ରୁ ହାଲକା ଗୋଟେ ସାଇଡ଼୍ରୁ ତାହାକେ ବୁଥି ନେମା, ତାର୍ ବାଦ ତାର୍ ସାଇଡ଼୍ ଉଲ୍ଟେଇ କରି ଦେଇନେମା। କାଏଁ ଯେ କି ଏଟା ବାଇଗନ୍ ଆଏ। ଏଟାକେ ଆମେ କାଁ କର୍ମା, ଉଲ୍ଟେଇ ପୁଲ୍ଟେଇ ଦେଲେ ଆମେ ଯେନ୍ ଗୋଟା ଗୋଟା ବାଇଗନ୍ କରିଛେଁ ସେଟା କିନି ଛିଡ଼ି ଯିବା, ଫାଲ୍ ହେଇଯିବା। ତ ସେଥିର୍ଲାଗି ଆମେ ତାହାକେ ଧୀରେ ଧୀରେ ରଖ୍ମା। ଆଉ ଏବେ ଏଟାକେ 2 ମିନିଟ୍ କୁକ୍ କର୍ମା। ଯେହେତୁ ଆମେ ଫ୍ରାଏ କରିଛେଁ, ତ ଏଟାକେ ବେଶୀ ସିଝାବାର୍କେ ନାଇଁ ପଡ଼େ। ତ 2 ମିନିଟ୍, କାଏଁ ଯେନ୍କି ଆମର୍ ମସଲା ଗ୍ରେଭି ତାର୍ ଭିତରେ ମାନେ ତାର୍ ଫ୍ଲେଭରଟା ପୁରା ଭିତର୍ ତକ୍ ଆସ୍ବା। ତ ଏବେ ଆମର୍ 2 ମିନିଟ୍ ହେଇଗଲା। ଏବେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଆମର୍ ମସଲା, ବାଇଗନ୍ ମସଲା। ତ ଏବେ ଏଥିରେ କାଁ କଲି, କସୁରୀ ମେଥି ଆଉ ଧନିଆ ପତ୍ରକେ ଆଡ଼୍ କରି କରି ମିକ୍ସ କରିନେଲି। ତ ଏନ୍ତା ରେଷ୍ଟୁରାଣ୍ଟ ଷ୍ଟାଇଲ୍ରେ ବିନା ପିଆଜ ଲେସୁନ୍ରେ ଆମେ ଘରେ କେନ୍ତା କରି ବାଇଗନ୍ ମସଲା ବନେଇ ପାର୍ମା, ତ ସେଟା ବହୁତ ହି ବଢ଼ିଆ କରି ବନାମା ରେଷ୍ଟୁରାଣ୍ଟରୁ ବି। ତ ଏବେ ଏଇଟା ଆମର୍ ବାଇଗନ୍ ମସଲା ରେଡ଼ି ହେଇଗଲାନ। ତ ଏନ୍ତା ବାଇଗନ୍ ମସଲା ଆପଣମାନେ ଘରେ ଟ୍ରାଏ କରିବେ। ଯଦି ଭଲ୍ ଲାଗଲା ତ ମତେ କମେଣ୍ଟ କରିକି ଜଣାବେ, ଆଉ ଯଦି ଭଲ୍ ନାଇଁ ଲାଗଲା ତ ବି କମେଣ୍ଟ କରିକି ଜଣାବେ। ତ ଆମେ ଏଇଟା ଦେଖୁନ୍, ଘରେ କେତେ ବହୁତ ଇଜିରେ ଆମେ ବିନା ପିଆଜ ଲେସୁନ୍ରେ ଘରେ କେନ୍ତା ରେଷ୍ଟୁରାଣ୍ଟ ଷ୍ଟାଇଲ୍ର ବାଇଗନ୍ ମସଲା ଆମେ ରେଡ଼ି କର୍ମା, ସେ ହିସାବେ ଆଜି ମୁଇଁ ଆପଣମାନଙ୍କୁ ବତାଲି। ବହୁତ ହି ଇଜି ଆଉ ବହୁତ ହି ସୁନ୍ଦର, ଆଉ ଏ ବାଇଗନ୍ ମସଲା ବହୁତ ହି ବଢ଼ିଆ ଲାଗ୍ସି। ତ ଆପଣମାନେ ନିଶ୍ଚୟ ଟ୍ରାଏ କରିବେ। ଆଉ ଯଦି ମୋ ରେସିପି ଭଲ୍ ଲାଗଲା ତ ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରିନେବେ। ସବସ୍କ୍ରାଇବ୍ କରି ସାରିଲା ପରେ ବେଲ୍ ଆଇକନ୍କେ ଦବେଇ ଦେବେ। ତାର୍ ଦ୍ୱାରା କାଣା ହେବା, ମୁଇଁ ଯେନ୍ସି ବି ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ପାଖକେ ନୋଟିଫିକେସନ୍ ଯିବା ବା ଆପଣମାନେ ନୋଟିଫିକେସନ୍ ପାଇପାରବେ। ତ